ହାଇ ଗାଇସ୍, ଆଜି ମୁଇଁ ଭବାନୀପାଟଣା ଯାଉଛେଁ। ଦେଖ, ମୋର୍ ବସ୍ ଆସିଗଲାନା, ପରେ କହିମି ଫ୍ରେଣ୍ଡ, ଆଗରୁ ଆପଣମାନକେ କହି ନି ପାରଲି। ହଉ ନା, ହେଲା, ପରେ ଦେଖାମି। ଦେଖ ଗାଇସ୍, ମୁଇଁ ଆଜି ବହୁତ ହରବରରେ ବସ୍ ତ ବସି ପାରଲି, ଆରୁ ବସ୍ରେ ବସିକରି ରାମପୁର ପହଞ୍ଚି ଗଲି ନା। ଦେଖ, ହରବରରେ ଥିଲା ବେଲେ ଆପଣମାନକେ କିଛି କହି ନି ପାରି ନା। ଆର୍ କାଣା କରବ ଆରୁ, ରାମପୁର ପହଞ୍ଚିଛେ, ବସ୍ରେ ଯାଉଛେଁ, ଦେଖି ତ ପାରୁଛନ୍ ଆରୁ। ତାପରେ ଦେଖବ, ସକାଲୁ ଗୁଟେ ଦୁକାନ ବି ନି ଖୁଲବାର୍। ମତେ ଇଆଡ଼େ ଭୁକ୍ ଲାଗି ଆସଲାନା, କାଣା ଖାଇସି ଯେ, କିଛି ବି ଖାଇବା ଲାଗି ନି ମିଲି ପାରେ ଯେ, ଦୁକାନ ମନ ତ ଗୋଟେ ବି ଖୁଲା ନାଇଁ ନା। ଦେଖ, ପୁରା ଖାଲି ଅଛି। ତାପରେ ବସ୍ ଟିକେ ଅଟକାବା, ଅଟକାଲା ପରେ ଏଇଦେ ମୋର୍ ବସ୍ ଲାଗିଛି ବି, ଇ ବସ୍ରେ ନା ମୁଇଁ ଯିବି। ତାପରେ ନର୍ଲା ପହଞ୍ଚିଗଲା। ନର୍ଲାରେ ଗାଡ଼ି ମାନେ ଅଟକିଛେ, ଟ୍ରେନ୍ ଗଲା ପରେ ତ ଆମେ ଯାଇପାରମା କ୍ରସ୍ କରି କରି, ନାଇଁ ହେଲେ ତ ଯାଇ ନାଇଁ ପାରମୁ। ଗଲା ଗଲା, ସରବା ଏବେ। ତାପରେ ଯିମା ଆରୁ। ହଉ, ଚାଲନ୍। ଫାଇନାଲି ଆମେ ଭାନିପାଟନା ବସ୍ ଷ୍ଟାଣ୍ଡକେ ପହଞ୍ଚି ଗଲୁ। ଦେଖିବେ, ଇ ରାଇଟ୍ ସାଇଡ଼୍ରେ ଆମର୍ ବସ୍ ଷ୍ଟାଣ୍ଡ ଅଛେ ଭାନିପାଟନାର। ତାପରେ କାଣା, ଭାନିପାଟନାରୁ ଅଟୋ କରି କରିକେ ଯିବାକେ ପଡ଼ବା ଆରୁ। ଦେଖନ୍, ଇଟା ଭିତରକେ ଗନୁ, ବସ୍ ଷ୍ଟପ୍ ଭିତରକେ। ଦେଖ, ପୁରା ଆଗକେ ପୁରା ବସ୍ ଷ୍ଟପ୍ କେନ୍ତା, ବସ୍ ମାନେ ଭରି କରି ଷ୍ଟାଣ୍ଡରେ ଥିବା ବସ୍ ମାନେ ସବୁ। ଦେଖ, ମୋ ବସ୍ ମାନେ ବି ଅଛି। ତାପରେ ମୋର୍ ବସ୍ କେନ ଅଛି? ଆମର୍ ବସ୍ ପରେ ଲାଗ୍ବା। ଦେଖ, ବର୍ତ୍ତମାନ ଆମର୍ ବସ୍ ଷ୍ଟପ୍ କେତେ ସୁନ୍ଦର ଲାଗୁଛେ। ଆଗର ଅପେକ୍ଷା ତ ଏବେ ସୁନ୍ଦର ଲାଗୁଛେ। ଆଗେ ପୁରା କଚଡ଼ା ଭଳିଆ ହେଇଥିଲା। ଦେଖ, କେତେବେଲକେ ଅଟକାବା କାଇଁ ବସ୍? ସାୟଦ ଲାଷ୍ଟରେ ଅଟକେଇ ପାରେ, ସିଆଡ଼କେ ଟିକେ। ଇନେ ପୁରା ଲୋକମାନେ ଭିଡ଼ ହେଇଥିସନ୍ ନା ସବୁବେଲେ। ଫାଇନାଲି ବସ୍ ଅଟକଲା, ଅଟକଲା ପରେ ଓହ୍ଲେଇବି ଆରୁ। ଫାଇନାଲି ଦେଖ, ମୁଇଁ ଭାନିପାଟନା ପହଞ୍ଚି ଗଲି। ତାପରେ ଇ ପାଖେ ଦେଖିଦିଅନ୍, କେତେ ଭିଡ଼। ଖରା ବି କରୁଛି। ହଉ, ଇଟା ଅଟୋରେ ଯାଉଛେଁ, ବସ୍ ଷ୍ଟପ୍ରୁ ଅଟୋ କରି କରି ଯାଉଛେଁ ଇଟା ଆମର୍ ଟ୍ରେନିଂ ସେଣ୍ଟର୍କେ। ତାପରେ ଦେଖିନିଅନ୍, ଥୁଆମୁର ଯିବାର ରାସ୍ତା ହେଇକରି ଟ୍ରେନିଂ ସେଣ୍ଟର୍ ପଡ଼୍ସି ତ, ସେ ରାସ୍ତାକେ ଯିବାକେ ପଡ଼୍ସି। ଦେଖ, ମୁଇଁ ଅଟୋରେ ବସିଛେଁ, ଅଟୋ ବାଲା ଭାଇ ଅଛନ୍ ଇନେ, ଆର୍ ରାସ୍ତା ଇଆଡ଼ୁ ହେଇକରି ଯିବା ବୋଲିକରି କହୁଛନ୍। ଦେଖ, ଚାଲନ୍, ଧୀରେ ଧୀରେ ତ ଯିବାକେ ପଡ଼ବା, ଅଟୋରେ ତ ବେଶୀ ସ୍ପିଡ଼ରେ ଯାଇ ନାଇଁ ହୁଏ। ଦେଖ, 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 ଦେଖ। ଫାଇନାଲି ଆମ ଟ୍ରେନିଂ ସେଣ୍ଟର ପହଞ୍ଚି ଗଲୁ। ଇଟା ଲେଫ୍ଟ ସାଇଡ୍ ନେଇକରି ଭିତରକେ ଯିବାକେ ପଡ଼୍ସି। ଟ୍ରେନିଂ ସେଣ୍ଟର ଟିକେ ଭିତରେ ଅଛେ କି ରାସ୍ତାରେ ନାଇଁ। ପହଞ୍ଚି ଗଲା ଦେଖ। ଇଟା ହଉଛେ ଆମର୍ RCT training centre. ଇନେ ଟ୍ରେନିଂ କରାହେବା। ଦେଖିନିଅନ୍, ବେଶୀ ଲୋକ୍ ତ କେହି ବି ନାଇଁ ଆସବାର୍। ଖାଲି ମୁଇଁ ଜଣେ ଆଗରୁ ପହଞ୍ଚି ଯାଇଛେ, କିଏ ବି ନାଇଁ ନା। ଦାଦା ଜଣେ ଅଛନ୍, ଯେନ୍ କି ଗାର୍ଡେନ୍ ହିସାବରେ ଅଛନ୍ ଇନେ। ତ ଦାଦାକେ ପଚରାଲି, କେହି ବି ନାଇଁ ଆସବାର୍ ତାକେ ବୋଲିକରି କହେଲାକେ କହୁଥିଲେ ଯେ ଆର୍ ଟିକେ ପରେ ଆସିପାରନ୍ ବୋଲିକରି, ସେମାନେ ବି କନଫର୍ମ ନାଇଁ ଥାଇ। ହଉ, ଟିକେ ଦେଖିଦିଅ ଚାରିପଟେ ବୁଲିକରି କେନ୍ତା ଅଛି ଇ ପାଖର ଜାଗା ମାନେ। କେହି ବି ନାଇଁ ନା, ପୁରା ଖାଁ ଖାଁ ଲାଗୁଛେ। ଚଲ, ମୁଇଁ ଭିତରକେ ଟିକେ ଦେଖେଇ ଦେସି। ଫାଇନାଲି ଦେଖ, ଆମର ଟ୍ରେନିଂ ସେଣ୍ଟର କେନ୍ତା ଅଛି। କିଏ ବି ନାଇଁ ନା ଗାଇସ୍, ମୁଇଁ ଜଣେ ଲୋକ୍ ଅଛେଁ। କାଣା କରସି ଯେ ମୁଇଁ କିଛି ବୁଝି ବି ନାଇଁ ପାରବାର୍। ହେଲା, ଖାଲି ଦେଖିଦିଅ ଆରୁ। ଇନେ ବି କିଏ ବି ନାଇଁ ନା। ଏଇ ଦେ ଭାଇ ଜଣେ ଅଛନ୍। ଫଟୋ ମାନେ ଲାଗିଛେ। ଏଇଟା ହଉଛେ ଆମର ଛୋଟିଆ କିଚେନ୍ଟେ। ଦେଖିନିଅ, ଗଲା ଥର ଆମେ ଯେତେବେଲେ ଆସିଥିଲା ବେଲେ ଏଇନେ ବସିକରି ଖାଉଥିଲୁ ସବୁ ଲୋକ ପୁରା। ଦେଖ, ଏବେ ପୁରା ଖାଲି ଖାଲି ଅଛି। ଟ୍ରେ ମାନେ ଥୁଆ ହେଇଛେ। ଖାଇବା ଲାଗି କିଛି ବି ନାଇନ, ସବୁ ଖାଲି ଖାଲି ହେଇଯାଇଛି। ଦେଖ କିଚେନ୍ ରୁମ୍, ଏଇଟା ହଉଛେ କିଚେନ୍ ରୁମ୍, ମିନି କିଚେନ୍। ଆର୍ କିଛି ନାଇଁ, କିଏ ବି ତ ନାଇନ। ମତେ କିଏ ଆସିଲେ ସିନା ଭଲ ଲାଗବ। ହଉ ଗାଇସ୍, ପରେ ଦେଖା ହେବା। ଏଇଟା ହଉଛେ ଆମର କ୍ଲାସ୍ ରୁମ୍, ଯେନ ଆମେ ଟ୍ରେନିଂ କରସୁଁ। ଦେଖ ଫ୍ରେଣ୍ଡସ୍, କିଏ ବି ନାଇନ ଯେ ପୁରା ସାଇଲେଣ୍ଟ ଲାଗିଯାଉଛେ। ଦେଖ, ଏଇନୁ ମୂର୍ତ୍ତି ରଖିଦିଛନ୍, ଛୁଆ ଟିକେ କରିଦେମା। ହେ ଭଗବାନ, ସବକେ ପଠେଇ ଦିଅ, ନାଇଁ ହେଲେ ମୁଇଁ ଜଣେ ଲୋକ୍ ଇଟା ଏକଲା ଆସ୍ଲା ଭଳି ହେଇଯିବା। ସବୁ ଲୋକ୍ ପଛେ ପଡ଼ିଗଲେ, ମୁଇଁ ପୁରା ଆଗେ ଅଛେଁ। ବିସ୍ମିତା। ବେଶୀ ଲୋକ୍ ତ କିଏ ବି ନାଇଁ ଆସବାର୍, ଖାଲି ଏତେ ଦେଖିନି। କମେଇଲେ ନି ଆସବି ବୋଲୁଥିଲେ। କେନ୍ ବେଲେ ଆସବି, ଆସୁଛେ ବୋଲୁଥିଲେ କେନ୍? ଦେଖ ଫ୍ରେଣ୍ଡସ୍, କେତେ ଲେଟ୍, 3ଟା ହେଲା ପରେ ଆମେ ଭାତ ଖାଇଛୁଁ। ଏତେ ଭୋକ୍ ଲାଗୁଥିଲା ସକାଲୁ ମତେ, ଖାଇସି ତା ଆଗେ ହେଲା, ତାପରେ ଯାହା କିଛି। ବହୁତ ଭୋକ୍ ଲାଗୁଥିଲା, ମୁଇଁ ତ କେତେବେଲେ ଖାଇବା ଲାଗି ଦେବେ ବୋଲିକରି ଭାବୁଥିଲି ହେଲା। ଚାଏ ଦେଇଥିଲେ ଆଫ୍ଟରନୁନ୍ରେ, ଚାଏ ତ ମୁଇଁ ନାଇଁ ପିଏ। ହେଥିର୍ ଲାଗି ଭାତ ଦେଲା ପରେ ମତେ ଟିକେ ଖୁସ୍ ଲାଗଲା ଯେ ଯାହା ହଉ ଟିକେ ଖାଇପାରିବି ବୋଲିକରି। ଖାଉଛେ ଫ୍ରେଣ୍ଡସ୍, ଖାଇସାରିଲା ପରେ ଫେର୍ ଥରେ ଦେଖା ହେମା ଇଭିନିଂରେ, ଟି ଟାଇମ୍ରେ ହେଲା। ଗ୍ୟାପ ପୁରା। ହେଇ, ଇଆଡ଼େ ଦେଖ। ହଁ। ଦେଖ, ଜଣେ ଲୋକ୍ ତିନି ତିନିଟା ଲୋକ୍ ଚା ପିଉଛେ। ମଟର ସେ ପିଇ ଦଉଛୁ ବଲ। ମଟର କାଁ ପିଉଛୁ? ମକା ପିଇବ କହ। ଦେଖ, ଜଣେ ଲୋକ୍ ତିନି ଜଣଙ୍କଟା ପିଉଛେ, ମୋରଟା, ତାରଟା, ଆର୍ ଗୁଟେ ସେ କବିତା। କହୁଛ ତ। ଆର୍ ଗୋଟେ କାହାରଟା? ଦେଖ, ଟି ଟାଇମ୍ ହେଇଛେ, ତ ମୁଇଁ ତ ଚାଏ ନାଇଁ ପିଏ, ହେଥିର୍ ଲାଗି ବିସ୍କୁଟ୍ ଖାଉଛେ। 16ଟା। ନାଇଁ ବନାବାର। ମୋରଟା 16ଟା। ତିନିଟା ତିନିଟା ଗାଁରେ 16ଟା। ତିନିଟା ଗାଁ। ମ୍ୟାଡ଼ାମ୍ ଆମର ଦେଖୁଛନ୍ କେତେ ଖା ଖା। ଆର୍ ଇଆଡ଼େ ଗୋଟେ ଠିଆ ଠିଆ ଖାଇବ କେଁ? ସବୁ ଖାଇବି। ମତେ ତ ଟିକେ ବି ଭୋକ୍ ନାଇଁ ଲାଗବା, ହେଲେ ଖାଇବି। ଦେଖ, ମୋରଟା ଏଇଠି ଭାତ, ପୋଟଲ ଭଜା, ଡାଲି ଆରୁ ଚିପ୍ସ। Hello guys. ଦେଖ, ଇଟା ଆମର ଛାତ ଉପର। ଏନ୍ତା ଅଛେ, ଛାତ ଉପରକେ ବୁଲି ଆଇଛୁଁ ସକାଲୁ। ୱାଓ। ହଁ। କେନ ଶୁଖା ହେବା ଇଟା? ହେ ପାଖେ ଶୁଖେଇଲେ ତ କପଡ଼ା ପଡ଼ିଯିବା କାଏଁ ଯେ? ଇ ଉପରେ ଶୁଖେଇଦେବି କେଁ? ଗାଧି କରି ଇଟା କପଡ଼ା ଶୁଖେଇ ଆସିଛେ ଫ୍ରେଣ୍ଡ, ଦେଖ। ସେ ଗୋଟେ ସେନୁ କଥା ହଉଛି। ମୌସମ ତ ବଢ଼ିଆ ଲାଗୁଛି ପାଖେ। ଦେଖ। ଫାଇନାଲି ମୁଇଁ ରେଡି ହେଇଗଲି। ଆର୍ ବାକି ସବୁ ଲୋକ ଦେଖ ରେଡି ହଉଛନ୍। ତମେ ରହିବ କି? କଣା ଇଆଡ଼େ ଅନ୍ଧାର ଦିଶଛି। ବୋଲେ କେନ୍ ମନ୍ଦିର ଯାଇଥିଲ ଏଇଟା? ସମସ୍ତେ ନେଇପାରବେ। ଟୋପି ନାଇଁ ଲଗା, ୟା ଟୋପି ଲଗା। ହାଇ ଗାଇସ୍, ଇଟା ଦେଖୁନ୍, ଆମର୍ ଟ୍ରେନିଂ ତ ସବୁ ସରଲା। ତାପରେ ଟ୍ରେନିଂ ସରଲା ପରେ ଆଜି ଆମକେ ସାର୍ଟିଫିକେଟ୍ ମାନେ ଦଉଛନ୍। ଆରୁ ଇଟା ଆମର୍ ଦି ଜଣ ସାର୍ ହେବେ। ତାପରେ ସେମାନେ ଦଉଛନ୍ ଗୁଟେ ଗୁଟେ କରି ଡାକି ଡାକି କରି। ମୋର୍ ନମ୍ବର କେତେବେଲକେ ଲାଗ୍ବା ବୋଲିକରି ମୁଇଁ ଖାଲି ଶୁଣୁଛେଁ ନା ମାନେ। ଆରୁ ମୁଇଁ ଭାବୁଛେଁ କି ମୋର୍ ନାଁ ଆସ୍ବା କି ନି ଆସେନ ବୋଲି। ହେଲା, ସବକର୍ ନାଁ ମାନେ ଡାକି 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 ଗୁଟେ ଗୁଟେ କରି ଦଉଛନ୍, ହେଲେ ମୋର୍ ନାଁ ନି ଆସ୍ବାର୍। ସାର୍ ମାନେ ଅଟକିଛନ୍। ଦେଖୁନ୍, ଆଉ ଗୁଟେ ଆସ୍ଲା, ତାକେ ବି ଦେଇଦେବେ। ଜୁଆର୍ ଜୁରି କରି କରି ପଲେଇ ଗଲା। ମୁଇଁ ଭାବୁଛେଁ ମୋର୍ ବି ଜୁଆର୍ କରସି କି ସାର୍ଟିଫିକେଟ୍ ଧରଲେ ମାରୁ ପଲେଇ ଆଇବି ବୋଲିକି ଭାବୁଛେଁ। ଫାଇନାଲି ଆସିଗଲି ମୁଇଁ। ଦେଖ, ସମସ୍ତେ ଜୁଆର୍ କରୁଛନ୍, ମତେ ବି ତ କରବାକେ ପଡ଼ବା। ତ କରିଦେମା ଆରୁ। ହଁ, ଚାଲ, ସର୍। ଦେଖ ଫ୍ରେଣ୍ଡସ୍, ଫାଇନାଲି ଆମର୍ ଟ୍ରେନିଂଟା ସରିଗଲା 2 ଦିନିଆ। ଆର୍ ଏବେ ଦେଖ, ଆମର୍ ଫ୍ରେଣ୍ଡସ୍ ମାନେ ସବୁ ଲୋକ୍ ଅଛନ୍। ମୋର୍ ସାଙ୍ଗେ ଯେନ୍ ମାନେ ଟ୍ରେନିଂ କରିଥିଲେ, ସବୁ ଲୋକେ ଛାଡ଼ିଦେଲେ ନା, ଆମେ ଖାଲି ଏତେ ଲୋକ୍ ବାକି ଅଛୁ, ଛାଡ଼ି ଦେଇଯିବେ ଆରୁ। ଦେଖ। ହଉ। ଫାଇନାଲି ଦେଖ, ଆମକେ ଗାଡ଼ିରେ ଛାଡ଼ି ନେଇ ଦେଇଛନ୍ ବସ୍ ଷ୍ଟପ୍କେ। ତାପରେ ବସ୍ ଷ୍ଟପ୍ରୁ ବସ୍ରେ ଯିବି ଆରୁ ରାମପୁର, ରାମପୁରରୁ ଫେର୍ ଘରକେ। ଗାଡ଼ିରେ ନେଇକରି ଛାଡ଼ି ନେଇ ଦେସନ୍ ନା ଷ୍ଟାଫ୍ ମାନକେ। ଫାଇନାଲି ରାମପୁର ପହଞ୍ଚିଗଲି ବସ୍ରେ। ଦେଖୁନ୍, ଅନ୍ଧାର ହେଇଛେ, ଦୁକାନ ମାନେ ବି ଖୋଲା ହେଇଛେ, ଲୋକମାନେ ବି ଅଛନ୍। ଓହ୍ଲେଇ କରି କିଛି ଖାଇବି ବୋଲୁଥିଲି, କିଛି ଖାଇ ନାଇଁ ପାରଲି ଫ୍ରେଣ୍ଡସ୍। କାଣା ଆର୍ କରାଯିବା? ହଉ, ଟାଟା, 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 ଟାଟା।